ବହୁତ ଟେଷ୍ଟି। ଚିକେନ୍ ପୁରା। Welcome to ରନ୍ଧାବଢ଼ା। ତ ଭାଇମାନେ, ଆଜି ସ୍ପେସିଆଲ ସ୍ପେସିଆଲ ବନାବାର୍ ଲାଗି ଯାଉଛୁଁ ଦମ୍ ରେ ଦମ୍ ବିରିୟାନୀ। ଘିଚା ଯା ଜୋ ଜୋ। ୟାର ନା ଦମ ବିରିୟାନୀ ଭାରି ଟେଷ୍ଟି। ଦମ୍ ବିରିୟାନୀ ଥି ଦମ୍ ଥିବା କି ନାଇଁ କି ଜାନିଛି। ଦମ୍ ଭାରି ଟେଷ୍ଟ, ଟେଷ୍ଟ। ତ ଭାଇମାନେ, ବର୍ତ୍ତମାନ ଆମେ ବିରିୟାନୀ ଲାଗି ଚିକେନ୍ କେ ପକେଇକିରି ମେରିନେଟ୍ କର୍ମା, ଦହି ଦୁହା ଦେଇକିରି, ମସଲା ଦେଇକିରି। ତ ଚିକେନ୍ କେ ଦେ, ପହଲା ଏନେ ଚିକେନ୍ କେ ଦେ। ତ ଭାଇମାନେ, ଏବେ ଚିକେନ୍ ଦେଲୁ, ବର୍ତ୍ତମାନ ତେଜପତ୍ର ଟିକେ ଦମା, ଆଉ ଏଥିରେ ଲେମ୍ବୁ ଟିକେ ଆଡ଼୍ କର୍ମା। ଏଥିରେ ଦହି, ଏଟା ଦହି ଦମା ଚିକେନ୍ରେ। ତାରପରେ? ତାରପରେ ଆମେ ଦମା ଟିକେ ପିଆଜ ବି ଦେଲେ ଟିକେ ମସଲାଟା ଭଲ୍ ଲାଗ୍ବା। ଆଉ ଏଥିରେ ଲେମ୍ବୁ ଟିକେ ଆଡ଼୍ କର୍ମା, ତାକି ଚିକେନ୍ ଗୁଟା ଗୁଟା ରହେବା, ନାଇଁ ବିଲବା। ମଞ୍ଜି ବେଟ୍। ତାରପରେ ଏଥିରେ ଦମା ଆମର ଢାବା ମସଲା, ଏଥିରେ ଜିରା, ଧନିଆ ସବୁ ଆଡ଼୍ ଅଛି, ଏକ୍ସଟ୍ରା ଦେବାର୍ କେ ନାଇଁ ପଡ଼େ। ବାସ୍, ଏତ୍କି ଦମା। ଆଉ ଏଥିରେ ହଲ୍ଦି ଟିକେ ଦମା। ବାସ୍। ଆଚ୍ଛା, ଆଉ ଦେଖିପାରବେ କାଶ୍ମୀରୀ ଲାଲ କଲର୍, ବଢ଼ିଆ କଲର୍ ଆଏସି, ଏଟା ଟିକେ ମାରମା। ଏଟା ଜଲେ ନେ, ବାସ୍, ଏତ୍କି ମାରମା କଲର୍। ତ ଏଇଟା ସାଇତ୍ କରି ରଖ। ଏଥିରେ ଟିକେ ଗରମ ମସଲା ଟିକେ ଆଡ଼୍ କର୍ମା। ଦେଖିପାରବେ, ଏଇଟା ଗରମ ମସଲା ଆଡ଼୍ କରୁଛୁଁ ରୁଚିର, ବେଶୀ ଦେଲେ ଭଲ୍ ନାଇଁ ଲାଗେ। ଟିକେ ରହେବା ଚିକେନ୍ ମସଲା, ଗୁଟେ ପ୍ୟାକେଟ୍ ଲାଗ୍ବା, ଛୋଟ ପ୍ୟାକେଟ୍, ଏଟା 5 ଟଙ୍କିଆ ପ୍ୟାକେଟ୍, କିନ୍ତୁ ଆମେ ବେଶୀ ଦାମିକିଆଟା ନାଇଁ ଘିନି। ଆଉ ଦେଖିପାରବେ, ଏଇଟା ଛୋଟିଆ ସାହି ବିରିୟାନୀ ମସଲା, ଏଟା ବି ଟିକେ ଆଡ଼୍ କର୍ମା, ତାକି ବଢ଼ିଆ ଲାଗ୍ବା। ବାସ୍, ଏଟା ଏଥିରେ ଟିକେ ଦେଇଦେମା, ଏଥିରେ ଫେର୍ ଆଡ଼୍ ହେବା। ତ ଏଇଟା ଜହନେ ଦଉଁ। ତ ଏଥିରେ ଗୁଟେ ଅଦା ଲେସୁନ୍ ପେଷ୍ଟ ଗୁଟେ ମାରମା, ଭଲ୍ ଲାଗ୍ବା। ତ ଏଇଟା ତ କେଜେ ବାଗିର୍ ନୁନ୍ ଆଡ଼୍ କରିଦେମା। କେତେ ବାଗିର୍? କେଜେର ନୁନ୍, କେଜେ ମାଂସରେ ଯେତ୍କି ନୁନ୍ ଲାଗ୍ବାର କଥା ଆଡ଼୍ କରିଦେମା ଚିଟକୁ। ଏଟା ଘାଟିକିରି ଖାପିକିରି ରଖିଦେମା। ଟିକେ କିଛି ନା ହେଲେ ବି ଅଧା ଘଣ୍ଟାର ଲାଗି ଛାଡ଼ିଦେମା। ବର୍ତ୍ତମାନ ଆମେ ଘି ପକାମା, ଚାଉଲ୍ କେ ଦମା ଏନୁ ମସଲା, ଗରମ ମସଲା ଦେଇକିରି। ଘି କାଏଁଥିର୍ ଲାଗି ଦିଆହେସି ବୋଲେ ବିରିୟାନୀ ଚାଉଲ୍ ନାଇଁ ବିଲେ, ଗୁଟା ଗୁଟା ବାହାରବା, ହେଥିର୍ ଲାଗି ଘି ଦିଆହେସି। ତ ଦେଖିପାରବେ, ଜିରା, ଗୁଡ଼ମରିଚ, ଲବଙ୍ଗ, ଇଟା ଅନାସି ଫୁଲ୍, ଇଲାଚି, ଦାଲଚିନି, ସବୁ ବର୍ତ୍ତମାନ ଗରମ ଇନୁ ପଡ଼ିଯିବା ଘି ଥି। ଭାଜ, ଭାଜ, ଭାଜ। ଶିଖୁନ୍, ପାତିଆ ଚଲା। ବର୍ତ୍ତମାନ ଏଥିରେ ପାଏନ୍ ଏଡ୍ କର୍ମା, ତାର ବାସ୍ନା ଭଲ୍ ଆଏସି। ପାଏନ୍ ଗରମ କର ଫଟାଫଟ। ଭାଇ। ଜଙ୍ଗଲରେ ବିରିୟାନୀ ବନାବେ, ଏନ୍ତି ବନାବେ, ମସ୍ତ, ପୁରା ମଜା ଲାଗ୍ବା। ଏଥିରେ ସବୁ ପିଆଜ ଛାନ୍ ଶିଖୁନ୍, କାଟ ଜାଲ୍, ସିଆଡ଼େ କାଲ ଲିବଲାନ, ଇନୁ, ଇନୁ, ଇନୁ। ଦେଖିପାରବେ ଆମର ପିଆଜ କେତେ ସୁନ୍ଦର ଦେଖାଯାଉଛେ ବିରିୟାନୀ ଲାଗି। ଫାର୍ଷ୍ଟ ଟାଇମ୍ ଲାଗି ବିରିୟାନୀ ବନଉଛେଁ, କେନ୍ତା ଲାଗ୍ବା ଯେ ଦେଖୁଥାଉନ୍ ଖାଲି। ୱାନ୍, ଟୁ, ଥ୍ରୀ। ତ ଆମେ ବର୍ତ୍ତମାନ ଚାଉଲ୍ କେ ପକାମା ଭାତେ, ପାଏନ୍ ଗରମ ହେଇଯାଇଛେ। ଆମେ ଚିକେନ୍ ଝୋଲ୍ ବନାବାର୍ ଲାଗି କଢ଼େଇ ବସଉଛୁଁ, ସେ କଢ଼େଇ ଯେମିତି ପିଆଜ କରିଦେଲା, ଏଇଟା ବସା, ସାଙ୍ଗେ ସାଙ୍ଗେ ବସା। ଏଥିରେ ଦମା ଆମେ ଖାସ୍ କରି ବଟା ମସଲା, ବଟା ମସଲାର ପାର୍ଟ ଟିକେ ଅଲଗା। ଗ୍ରେଭି ବନାବାର୍ ଲାଗି, ବିରିୟାନୀ ସାଙ୍ଗରେ ଖାଇବାର୍ ଲାଗି ଝୋଲ୍କେ ଆମେ ଝୋଲ୍ ବନଉଛୁ, ଟିକେ ମୋଟା ଝୋଲ୍ ରହେବା। ସେଥିର୍ ଲାଗି ଗୁଟେ ଜାର୍ରେ ଜିରା, ଧନିଆ ଆଉ ଟମାଟୋ, ମିର୍ଚା, ପିଆଜ୍ ସବୁକେ ଗ୍ରାଇଣ୍ଡିଙ୍ଗ କରିଦେଇଛୁଁ ଭଲ୍ କରି। ଅଦା, ଲେସୁନ୍ ବି ଦେଇଛୁଁ। ଆଉ ତାହାକେ ବର୍ତ୍ତମାନ ମସଲାକେ କଷା ହେବା। ତାରପରେ ଆଡ଼୍ ହେବା ହେଥିରେ ଆମର୍ କାଶ୍ମୀରୀ ଲଙ୍କା ଆଉ ହଲ୍ଦି ଆଡ଼୍ ହେଇଯିବା। ତାରପରେ ଚିକେନ୍ ପଡ଼ବା ଆର୍ କଷା ହେବା। ବର୍ତ୍ତମାନ ଟିକେ ହଲ୍ଦି ଟିକେ ଦେମା। ଲଙ୍କା ଏଥିରେ ଚିକେନ୍ କଷାରେ ଟିକେ କଲର୍ ଟିକେ ମସ୍ତ ଆସବା। ଟିକେ ମାରିଦେମା। ନୁନ୍ଟା କାଏଁ ନୁନ୍ଟା? ଇଟା ଆମେ ଟାଟା ନୁନ୍ ସଦାବେଲେ ୟୁଜ୍ କରସୁଁ। ଆମର୍ ଘରେ ଟାଟା ନୁନ୍ ସଦାବେଲେ। ତ ଆଜି ଆମେ ପୁରା ଚିକେନ୍ ବିରିୟାନୀ କରୁଛୁଁ ପୁରା ବହୁତ ବଢ଼ିଆ ସେ। ତ କେନ୍ତି ଜଲ୍ଦି ହେବା ଦେଖୁଛନ୍, ଆମେ ଯୁଡ଼େ ଚୁଲ୍ହିରେ କରୁଛୁଁ। ତମେ ଗ୍ୟାସ୍ ଫ୍ୟାସ୍ ଅଛେ ତାହେଲେ ଯୁଡ଼େ ଥିରେ କରବ। ତ ଯେନ୍ତି ଜଲ୍ଦି ହେବା ଆମେ ସେନ୍ତି କରୁଛୁଁ। ଆପଣମାନେ ବି ଦେଖିକିରି କରବେ କେନ୍ତା ଲାଗ୍ବା ଯେ, ଆଉ କମେଣ୍ଟ କରବେ ପୁରା। ହଁ। ଏବେ ବର୍ତ୍ତମାନ ମାଂସ ପଡ଼ି ଯାଇଛେ ଆମର୍ ମସଲା ସାଙ୍ଗେ। ଆଉ ଟିକେ ଭାଜି ହେବା। ଭାଜି ହେଲେ କାଣା କି ଆଇଁଷିଆ ନାଇଁ ଲାଗେ, ବିଲକୁଲ ଆଇଁଷିଆ ନାଇଁ ଲାଗେ। ଦେଖିପାରୁଥିବେ, ବହୁତ ସୁନ୍ଦର ଦେଖାଯାଉଛି। ତ ମସଲା ଭାଜି ହେଲା, ଦେଖୁଛ, ପୁରା ଲଗଛି ଦେଖ ମସଲା ପୁରା। ପାନ୍ ବି ଦେଇଦେମା। ପାନ୍ ଦେଇ ସାରିଲା ପରେ ଦେଖିପାରବେ, ଚାଉଲ ଗୋଖା ଗୋଖା ଲମ୍ ହେଇଯାଇଛେ। ଆଉ ଚାଉଲକେ ବେଶୀ ନାଇଁ, 80% କରବେ। ଆମର ହେଇଗଲାନ ପ୍ରାୟ, ନା ହେଲେ ଚାଉଲ ଭାଙ୍ଗିଯିବା। ଏଟା ଗୁଟେ ଛାନବାରଟା ଗୁଟେ ଜାଗାଟେ ଦିଅ। ଛାନମା ଟିକେ ଭାତ। ତ ଭାଇମାନେ, ଇଟାକେ କାଢ଼ିଦେବେ, ଭାତ ଉହ୍ଲାବାର ଆଗରୁ, ଛାନବାର ଆଗରୁ ଟିକେ କାଢ଼ିଦେବେ। କେନ୍ତା ବୋଲେ ଇ ସବୁ ଜିନିଷ୍ ଯଦି ମୁହେଁ ବାଜବା ବୋଲେ ଗୁଟେ ଭଲ୍ ନାଇଁ ଲାଗେ, କଡ଼କ ଆସିଯିବା। ତ ଏଇଟାକେ ଆମେ ଛାନି ଦଉଛୁ, ଖାଲି ଭାତ ଛାନମା। ତ ଭାଇମାନେ, ଏଇଟା ସୋରଷୋ ତେଲ୍ ଦେମା ଇହାଦେ। କାଣା କରାହେବା ଏଇଟା? ଏଇଟା ଆମର ଚିକେନ୍ ବିରିୟାନୀ ଲାଗି ଚିକେନ୍ କଷା ହେବା। ଆଉ ଯେନ୍ଟା ଆମର 15 ମିନିଟ୍ ଆଗରୁ ଯେନ୍ ମାଂସଟା ରଖା ହେଇଥିଲା, କେନ୍ତା ଦିଶୁଛେ ଦେଖୁନ୍, ସେଟା ପେଷ୍ଟ କରି ଆମେ ରଖା ହେଇଥିଲା। ଆଉ ଏବେ ଆମେ ସବୁ ହେଇଗଲାନ, ପାଗ ଫାଗ ସବୁକେ ପକାମା। ତ ଭାଇମାନେ, ଆମେ ଯେନ୍ଟା ଭାତରୁ ଅଲଗେଇଥିଲା, ଏଟାକେ ବର୍ତ୍ତମାନ ଚିକେନରେ ପକେଇଦେମା। ହେନ୍ତା ବୋଲେ ଟେଷ୍ଟଟା ଟିକେ, ଦାଲଚିନି ଟିକେ ଅଲଗେଇଦେମା। ଆଉ ଇଟା ଇଲାଚି, ଇଟା ପକେଇଦେମା ବୋଲେ ସେଣ୍ଟଟା ଭଲ୍ ଆସ୍ବା। ଆଉ କିଛି କାଟଲା ମିର୍ଚା ବି ନେଇଛୁଁ, ସେଟା ବି ବଢ଼ିଆ ଲାଗ୍ବା। ଦେଖୁନ୍, ଟିକେ ପକାମା, ବେଶୀ ଦେଲେ ରାଗ୍ ହେଇଯିବା। ମିର୍ଚା ଟିକେ ମାରିଦେମା। ବ୍ୟାସ୍। ଟିକେ ଚଲେଇଦେମା। ତ ଭାଇମାନେ, ଦେଖିପାରବେ, ଇଟା ଆମର ଚିକେନର ଝୋଲ୍ ହେଇଯାଇଛେ। ଇଟା ବିରିୟାନୀ ଥି ଟିକେ ସୁରପି ସୁରପି ଖାଏମା। ଦେଖିପାରବେ, ଛୋଟ ଛୋଟ ପିସ୍ ଚିକେନ ହେଇଛେ, ମଜା ଲାଗ୍ବା, ଟିକେ ଟିକେ ପଡୁଥିବା ଝୋଲ୍ ସାଙ୍ଗେ। ଆର୍ ଦେଖିପାରବେ, କେତେ ବଢ଼ିଆ ହେଇଛେ ଆମର ଚିକେନ ମାନେ ଝୋଲ୍। ରାୟତା ଆର୍ ତମେ ମାନେ ମୋର୍ ଘଏତା। ତ ବନାମା ସେଟା ଲାଷ୍ଟକେ, ସେଥିର୍ ଲାଗି ଦହି ଦରକାର, ଟିକେ କାକୁଡ଼ି, ମୂଲା, ଗାଜର, କଞ୍ଚା ମିର୍ଚା ଟିକେ, ଆଉ ଟିକେ ଧନିଆ ପତର। ତ ସେଥିରେ ହେବା ଆମର୍ କଚମ୍ବର, ମସ୍ତ ଲାଗ୍ବା। ଆମର ଅଟା ରେଡ଼ି ହେଇ, ଦେଖି ତ, ପୁରା ଅଟା ରେଡ଼ି ହେଇ, ତାର ଅଠେ ଲାଗ୍ବା, ପୁରା ଝୁକ୍ ମରା ହେବା ଦମ୍ ବିରିୟାନୀ। ତ ଭାଇମାନେ, ଯେହେତୁ ଇଟା ଆମେ ବିକ୍ରି ନାଇଁ କରବାର୍, ଘରେ ଖାଏମୁ, ଏଥିରେ କୌଣସି ପ୍ରକାର କଲର୍ ନାଇଁ ଦେଇ ଆମେ ସାଧା ସିମ୍ପଲ୍ ଯେନ୍ତା ବନାସନ୍ ବିରିୟାନୀ, ଘରେ ଯେନ୍ତା ବନାସନ୍ ହେନ୍ତା ବନେଇଛୁଁ। କୌଣସି ପ୍ରକାର କଲର୍ ଆଡ଼୍ ନାଇଁ କରି ଆମେ। ତ ଦେଖୁଁ କେନ୍ତା ଦିଶୁଛେ ଦେଖମା। ତ ଭାଇମାନେ, ଅଲରେଡ଼ି ଆମର ଚିକେନ୍ ହେଇଯାଇଛେ, 80-90% ସିଝି ଯାଇଛେ। ଆଉ ଆମେ ଦେଖିପାରବେ, ପାଏନ୍ କମଲାନ, କାଠ ପୁରା ଟୋଟାଲି ଘିଚା ହେବା। କାଠ ପୁରା ଘିଚି ଦିଅ। ଏଟା ଭାତକେ ପୁରା ବିହଲେଇକରି ପକାମା। ପିଆଜକେ ଗୁଟେ ଲେୟାର ପିଆଜ ମାରମା, ବିରିୟାନୀରେ ଏନ୍ତା କରାହେସି। ଦେଖିପାରବେ, ବହୁତ ସୁନ୍ଦର ଭାବରେ ବନା ହଉଛି ବିରିୟାନୀ। ଆପଣମାନେ ବି ଘରେ ଟ୍ରାଏ କରିପାରିବେ ନା? ଇ ପିଆଜଟା ହଉଛେ ମେନ୍। ତାରପରେ ଆମେ ପକାମା ଏଥିରେ କିଛି ଆମେ ଚିକେନ୍ କାଢ଼ିକିରି ରଖିଥିଲୁ, ଏଥିରେ ଗୁଟେ ଲେୟାର ଚିକେନ୍ ମାରିଦେମା। ମାନେ କାଣା କହ ତ, ପୁରା ଭଲ୍ ମିଶିକିରି ରହେବା ସବୁ। ଦେଖିପାରବେ କେନ୍ତା ହେଇଛେ ଚିକେନ୍ ପୁରା। କାକା, ତମେ ଏଟା କେନୁ ଶିଖିଥିଲ? ଏଟା ମୁଇଁ ପୁରା ଘରେ ବନାସନ୍, ଶିଖିଛେଁ ମୁଇଁ। ଟିକେ ଟିକେ ମନେ ଥିଲା। ଆଜି ଫାର୍ଷ୍ଟ ଟାଇମ୍ ବନଉଛୁ, ଫେର୍ ଦିନେ କେଭେ ପୁରା ସ୍ପେସିଆଲ୍ ହିସାବରେ ବନାମା। ଏଥିରେ କାଜୁ କିସମିସ୍ ସବୁ ଆଡ଼୍ କରିକିରି ପକାମା। ଯେହେତୁ ଗରିବ ପାଣ୍ଠି, ଟିକେ ଆମେ କାଜୁ ଫାଜୁ ଆଡ଼୍ ନାଇଁ କରି। ଦେ, ସବୁ ଭାତ ପକେଇ ଦେ। ଗ୍ୟାସ୍ ପଡ଼ିଯିବା। ଦମ୍ ବିରିୟାନୀରେ ଇଟା ବହୁତ ଜରୁରୀ ହେ। କେନ୍ତା ବୋଲେ ଗ୍ୟାସ୍ଟାକେ ଲକ୍ କରବାର୍ ଲାଗି ଇଟା କରାଯାଏସି। ତ ଦେଖିପାରବେ, ଏନ୍ତା ସୁନ୍ଦର ଭାବରେ ଲକ୍ ମାରିଦେବେ, ତାକି ବିରିୟାନୀର ଗ୍ୟାସ୍ଟା କେଭେ ବାହାରକେ ଯେନ୍ତା ନାଇଁ ଯାଇ ପାରବା। ତ ଆମର ଲକ୍ ହେଇଯାଇଛେ। ଏବେ ଆମେ ଏତିକି ଥାଲିକେ ଲକ୍ କର୍ମା, ଉପରେ ଟିକେ ଝାଙ୍କି ଦେମା, ପ୍ରେସ୍ ଦେଇଦେମା। ତ ହେମାନେ ଦେଖୁନ୍, ବିରିୟାନୀ ଇଟା ସବୁଥିରୁ ମଜା ଜିନିଷ୍। ଇଟାର ଉପରେ ଅଙ୍ଗରା ଦିଅ। ତ ଭାଇମାନେ, ଉପରେ ଆମେ ନିଆଁ ଦେମା, ଦେଖିପାରବେ। 5 ମିନିଟ୍ରୁ 7-8 ମିନିଟ୍ ତକ୍ ଏମିତି ରଖିଦେମା, ତାକି ଏବେ ରେଡ଼ି ହେଇଯାଇଛେ ନା? ତ ଭାଇମାନେ, ଆମର୍ ଦମ୍ ବିରିୟାନୀ ରେଡ଼ି ହେଇଯାଇଛେ। ଚିକେନ୍ ଦମ୍ ବିରିୟାନୀ ବୋଲସନ୍ ଇଟାକେ। ତ ରେଡ଼ି ହେଇଯାଇଛେ, ବାସ୍ନା ବି ଆସି ବସଲାନ ବାହାରୁ। ଲିକେଜ୍ ମାରୁଛେ ଇଆଡ଼ୁ, ଦେଖିପାରବେ, ଇଆଡ଼ୁ ବାସ୍ନା ଆସୁଛେ ମତେ। ମସ୍ତ କରୁଛେ କିନ୍ତୁ। ତ ବର୍ତ୍ତମାନ ଆମେ ଏଠିକି ଓହ୍ଲାମା ଭାଇମାନେ, ଖାଇବାର ଟାଇମ୍ ଆସି ଯାଇଛେ। ଦେଖ, ଜଲ୍ଲା ଜି, ଜଲ୍ଲା, ଜଲ୍ଲା, ରଖ। ନାଇଁ, କେନ୍ତା ବୋଲେ ଥଣ୍ଡା ହେଇଯାଇଥିଲା ନ, ବେଲେ ଟିକେ ତତଲା ତତଲା ଖାଏମା ବୋଲେ ମଜା ଲାଗ୍ବା ସିନା ବେ। ଇଟା ଆମର୍ କାଣା କହେସନ୍, ଇଟା ମାଂସର ଝୋଲ୍। ବିରିୟାନୀ ଥି ମାଂସ ଝୋଲ୍ ନାଇଁ ହେଲେ ଗୁଟେ ମଜା ଲାଗ୍ବା। ହଁ, ବହୁତ ସୁନ୍ଦର ବନେଇଛନ୍ କାକା। କାକାର ବିନା ସବୁ କିଛି ଅଧୁରା। ଆଉ କାକାକୁ ବହୁତ ଧନ୍ୟବାଦ କି ଏତେ ଆଇଟମ୍ ସବୁ ମ୍ୟାନେଜମେଣ୍ଟ କରୁଛନ୍, ତାକର୍ ଲାଗି ଆମେ କିଛି ଟେଷ୍ଟି ଖାନା ମାନେ ଖାଇ ପାରୁଛୁ ଘରେ। ଠିକ୍ ଅଛି, ଦେଖମା, ଚାଲନ୍, ଖାନା ପିନା କାଣା ହେବା ଇଏ ହେବା। ଲାଇକ୍, କମେଣ୍ଟ, ସେୟାର କରିଦିଅ ଟିକେ। ଲାଇକ୍ କର ସାର୍। ତ ଭାଇମାନେ, ଆମେ ଅଲରେଡ଼ି ସବ୍ ବସି ଯାଇଛୁଁ ପିଲାମାନେ, ଆର୍ ସବ୍ ଘିଚବାର୍ ମୁଡ଼େ ଅଛନ୍, କିଏ କିଛି କହେବାର୍ ମୁଡ଼େ ନାଇଁନ। ହେନ୍ତା ଲାଗୁଛେ। ଆଜି ଫାର୍ଷ୍ଟ ଟାଇମ୍ ବନେଇଛୁଁ ଫେର୍। ଦେଖିପାରବେ, ପୁରା ଭାତ୍ ଦେଖୁନ୍, ଦେଖୁନ୍, କେନ୍ତା ଝାରି ହଉଛେ ଦେଖୁନ୍। ଆର୍ ଚିକେନ୍ ବି, ଏବେ ଚିକେନ୍ କେ ହେଇଗଲା, ଏବେ ଖାଲି ଆଦେ, ଆଦେ, ଆଦେ କାକା। ମୋର୍ ଚିକେନ୍ ତୁନ୍ ଆଡ଼େ ପଳେଇ। ଆଦେ ଅଛେ ତମର୍ ଲାଗି। ଦେ ପିଲା। ଲାଇକ୍ କମେଣ୍ଟ ଟିକେ କରବ। ଲାଇକ୍ କର, ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର।